ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ମା ସମଲେଇ। ରିୟାନା କଲେକ୍ସନକୁ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଫେର୍ କିଛି କିଛି ନୂଆ କଲେକ୍ସନ ମାନେ ଦେଖମା। ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ ମାନେ ବହୁତ ହି କମ୍ ପ୍ରାଇସରେ ପାଇଯିବେ। ଦେଖମା ଆଜିର କଲେକ୍ସନ ମାନେ କାଣା କାଣା ଅଛି ଯେ। ଫାର୍ଷ୍ଟ କଲେକ୍ସନଟେ ଦେଖମା, ସପ୍ଟାର ଅରେଞ୍ଜ କଲର ଉପରେ। ଫୁଲ୍ ବଡିରେ ହିଁ ସପ୍ଟା କାମ ଅଛି, ଅରେଞ୍ଜ କଲରର ବଡି ଅଛି। ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ, ଆଞ୍ଚଲ ଦେଖିପାରୁଥିବେ, ମେରୁନ୍ କଲରର ଆଞ୍ଚଲ ଅଛି। ବର୍ଡର ଆଉ ଆଞ୍ଚଲ ମେରୁନ୍ କଲର ଅଛି। ଆଉ ଫୁଲ୍ ବଡିରେ ହିଁ ସପ୍ଟାର କାମ ଅଛି। ଦେଖୁନ୍, ଅରେଞ୍ଜ କଲର ଉପରେ ସପ୍ଟାର କାମ ହେଇଛେ, ବହୁତ ହି ସୁନ୍ଦର, ବହୁତ ହି ବଢ଼ିଆ ଲାଗୁଛେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି ମାତ୍ର 2500। 2500ରେ ଆପଣମାନଙ୍କୁ ମିଳିଯିବା, ବହୁତ ହି ସୁନ୍ଦର କଲର କମ୍ବିନେସନରେ ମିଳିଯିବା। ଆଉ ଏଇଟା ଗୋଟେ ଦେଖୁନ୍, କୋଣାର୍କ ଚକ୍ର ଡିଜାଇନ ହେଇଛେ, ମିଲନ ସପ୍ଟାର ଡିଜାଇନ ହେଇଛେ। ଦେଖୁନ୍, ବ୍ଲୁ କଲର ଆଉ ସ୍କାଏ କଲରର କାମ ହେଇଛେ। ଦେଖୁନ୍, ତାର ଆଞ୍ଚଲ ଦେଖୁନ୍, ବହୁତ ହି ସୁନ୍ଦର ଆଞ୍ଚଲଟେ ଅଛି, ବହୁତ ହି ବଢ଼ିଆ ଲାଗୁଛେ। ଆଉ ଫୁଲ୍ ବଡିର ଲୁକ୍ ଦେଖୁନ୍, ବହୁତ ହି ସୁନ୍ଦର ଅଛି। ଦେଖୁନ୍, କୋଣାର୍କ ଚକ୍ର ଡିଜାଇନ ହେଇଛେ, ସପ୍ଟା ଡିଜାଇନ ହେଇଛେ, ଲାଇନିଂ ଲାଇନିଂ ଡିଜାଇନ ହେଇଛେ, ବହୁତ ହି ବଢ଼ିଆ ଲାଗୁଛେ। ଏଇଟା ଆପଣମାନଙ୍କୁ 2500 ପଡ଼ବା। 2500ରେ ଆପଣମାନଙ୍କୁ ମିଳିଯିବା, ବହୁତ ହି ସୁନ୍ଦର କଲର କମ୍ବିନେସନରେ ମିଳିଯିବା। ଏଇଟା ଗୋଟେ ଦେଖୁନ୍, ମେରୁନ୍ ଆଉ ମଠା କଲର କମ୍ବିନେସନ କରାହେଇଛି। ବହୁତ ହି ବଢ଼ିଆ ଅଛି। ଦେଖୁନ୍, ମୟୂର ଡିଜାଇନ ଅଛି, ବହୁତ ହି ସୁନ୍ଦର କାମ କରାହେଇଛି। ଦେଖୁନ୍, ଦେଖୁନ୍ ଆଞ୍ଚଲ। ଏଥିରେ ଆପଣମାନଙ୍କୁ ବ୍ଲାଉଜ ପିସ୍ ବି ମିଳିଯିବା। ବ୍ଲାଉଜ ପିସ୍ ବାଲା ଶାଢ଼ୀ ଅଛି ଆଉ ତାର ଆଞ୍ଚଲ ଦେଖିପାରୁଥିବେ, ବହୁତ ହି ସୁନ୍ଦର ଅଛି। ଫୁଲ୍ ବଡିର ଲୁକ୍ ଦେଖିଦେମା। ଦେଖୁନ୍, ବହୁତ ହି ସୁନ୍ଦର ଅଛି, ବହୁତ ହି ବଢ଼ିଆ ଲାଗୁଛେ। ଦେଖିପାରୁଥିବେ, ବହୁତ ହି ମସ୍ତ ଅଛି। କଲର କମ୍ବିନେସନ ବି ବହୁତ ବଢ଼ିଆ ଅଛି। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 2800। ମାତ୍ର 2800ରେ ଆପଣମାନଙ୍କୁ ମିଳିଯିବା, ବ୍ଲାଉଜ ପିସ୍ ସାଙ୍ଗେ ମିଳିଯିବା। ଏଇଟା ଗୋଟେ ଦେଖୁନ୍, ବହୁତ ସୁନ୍ଦର କଲର କମ୍ବିନେସନ ସାଙ୍ଗେ ଅଛି। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛି, ବହୁତ ହି ବଢ଼ିଆ, ବହୁତ କାମ ହେଇଛି ଏ ଶାଢ଼ୀରେ, ଦେଖିପାରୁଥିବେ। ଫାର୍ଷ୍ଟ ଆଞ୍ଚଲଟା ଦେଖିଦେମା। ଆଞ୍ଚଲ ଦେଖୁନ୍, ପୁରା ବହୁତ ହି ସୁନ୍ଦର ଆଞ୍ଚଲଟି ହେଇଛି, ସ୍ୱସ୍ତିକ ଚିହ୍ନ ଆଞ୍ଚଲ ହେଇଛି, ବହୁତ ହି ବଢ଼ିଆ ଲାଗୁଛି। ଏଥିରେ ବି ଆପଣମାନଙ୍କୁ ବ୍ଲାଉଜ ପିସ୍ ମିଳିଯିବା। ଆଉ ଫୁଲ୍ ବଡିର ଲୁକ୍ ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛି। ଦେଖୁନ୍, ବହୁତ ହି ସୁନ୍ଦର, ବହୁତ ହି ଗର୍ଜିୟସ୍ ଲାଗୁଛି, କେତେ ବଢ଼ିଆ ଅଛି ଦେଖୁନ୍। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି ମାତ୍ର 3000। ମାତ୍ର 3000 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଏଇଟା ଗୋଟେ ଦେଖମା, ମିଲନ ସପ୍ଟାରେ ନର୍ତ୍ତକୀ ଡିଜାଇନ, ବକ୍ସ ଡିଜାଇନ। ଦେଖୁନ୍, ବହୁତ ହି ବଢ଼ିଆ ଅଛି। ଦେଖୁନ୍, ରେଡ୍ କଲର ଆଉ କଫି କଲର ସାଙ୍ଗେ କମ୍ବିନେସନ କରାହେଇଛି, ବହୁତ ହି ବଢ଼ିଆ ଲାଗୁଛେ। ଆଞ୍ଚଲଟା ଦେଖିଦେମା ଫାର୍ଷ୍ଟ। ଦେଖୁନ୍, ପୁରା ଆଞ୍ଚଲରେ ମୟୂର ଡିଜାଇନ ଅଛି, ବହୁତ ହି ବଢ଼ିଆ ଲାଗୁଛେ। ତାର ବର୍ଡର ବି ଦେଖୁନ୍, ବହୁତ ହି ସୁନ୍ଦର ବର୍ଡର ହେଇଛେ। ବର୍ଡରର ମଝିରେ ଲାଇନିଂ ଡିଜାଇନ ଅଛି, ବହୁତ ହି ସୁନ୍ଦର ଲାଗୁଛେ। ଆଉ ଫୁଲ୍ ବଡିର ଲୁକ୍ ତ ଦେଖିପାରୁଥିବେ, କେତେ ବଢ଼ିଆ ଲାଗୁଛେ, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ବହୁତ ହି ସୁନ୍ଦର ଡିଜାଇନ କରାହେଇଛେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛେ ମାତ୍ର 6000। ମାତ୍ର 6000ରେ ଆପଣମାନଙ୍କୁ ମିଳିଯିବା। ତାର କପଡ଼ା କ୍ୱାଲିଟି ବି ପୁରା ବହୁତ ହି ବଢ଼ିଆ, ବହୁତ ହି ବଢ଼ିଆ ଅଛି। ମାତ୍ର 6000ରେ ପାଇଯିବେ। ଏଇଟା ଗୋଟେ ଦେଖୁନ୍, ପେରେ ପେରେ ଟାଇପର ଡିଜାଇନ ଅଛି। ଦେଖୁନ୍, ବକ୍ସ ଡିଜାଇନର କାମ କରାହେଇଛି। ଦେଖୁନ୍, ଆଞ୍ଚଲଟା ଦେଖିଦେମା ଫାର୍ଷ୍ଟ। ଆଞ୍ଚଲ ଦେଖୁନ୍, କେତେ ବଡ଼ ଆଞ୍ଚଲ, କେତେ ଗର୍ଜିୟସ୍ ଆଞ୍ଚଲ ଦିଆହେଇଛି, ବହୁତ ହି ବଢ଼ିଆ ଅଛି। ଆଉ ଏଥିରେ ଆପଣମାନଙ୍କୁ ବ୍ଲାଉଜ ପିସ୍ ବି ମିଳିଯିବା। ଆଉ ଫୁଲ୍ ବଡିର ଲୁକ୍ ଦେଖୁନ୍, ଫୁଲ୍ ବଡିର ଲୁକ୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ବହୁତ ହି ସୁନ୍ଦର ଅଛି। ଦେଖିପାରୁଥିବେ, ବହୁତ ହି ବଢ଼ିଆ ଲାଗୁଛେ। ବକ୍ସ ବକ୍ସ ଡିଜାଇନ ଅଛି, ମିଲନ ସପ୍ଟାର କାମ ହେଇଛେ, ବହୁତ ହି ବଢ଼ିଆ ଅଛି। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି ମାତ୍ର 5000। ମାତ୍ର 5000ରେ ଆପଣମାନଙ୍କୁ ବ୍ଲାଉଜ ପିସ୍ ବି ମିଳିଯିବା, ବହୁତ ହି ବଢ଼ିଆ ଅଛି। ଏଟା ଗୋଟେ ଦେଖମା। ନର୍ତ୍ତକୀ ଡିଜାଇନ, ହାତୀ ଡିଜାଇନରେ ଅଛି, ୟେଲୋ, ବ୍ଲାକ୍, ରେଡ୍‌ର କମ୍ବିନେସନ୍ ଅଛି। ଦେଖୁନ୍, ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା। ଆଞ୍ଚଲ ଦେଖୁନ୍, କେତେ ସୁନ୍ଦର ଆଞ୍ଚଲ ଅଛି, ଦେଖିପାରୁଥିବେ। ବହୁତ ହି ସୁନ୍ଦର, ବହୁତ ହି ବଡ଼ ଆଞ୍ଚଲଟେ ଆପଣମାନଙ୍କୁ ମିଳିଯାଉଛି। ଆଉ ଏଥିରେ ବି ଆପଣମାନଙ୍କୁ ବ୍ଲାଉଜ ପିସ୍ ମିଲିଯିବା। ଆଉ ପୁରା ଫୁଲ୍ ବଡିର ଲୁକ୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖିପାରୁଥିବେ। ସପ୍ଟାର ବି କାମ ଅଛେ, ନର୍ତ୍ତକୀ, ଟେରାକୋଟା, ହାତୀ ସବୁ ଡିଜାଇନ ଏନ କରାହେଇଛେ ଦେଖିପାରୁଥିବେ। ବହୁତ ହି ସୁନ୍ଦର, ବହୁତ ହି ବଢିଆ ଅଛେ। ଆଉ କପଡ଼ା କ୍ୱାଲିଟି ବି ଇତାର ପୁରା ବେଷ୍ଟ ଅଛେ, ବହୁତ ହି ବଢିଆ ଅଛେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 5000। ଏଟା ବି ଆପଣମାନଙ୍କୁ 5000ରେ ମିଲିଯିବା, ବହୁତ ହି ସୁନ୍ଦର ଅଛେ। ଏଟା ଗୋଟେ ଦେଖମା। ଏଟା ଗୋଟେ ଦେଖୁନ୍, ବହୁତ ହି ନୂଆ ଡିଜାଇନ ଅଛେ, ମିଲନ ସପ୍ଟା ବକ୍ସ ଡିଜାଇନରେ ଅଛେ। ଏଟା ଦେଖୁନ୍, ତାର ଆଞ୍ଚଲ କେତେ ବଡ଼ ଆଞ୍ଚଲ ଅଛେ ଦେଖୁନ୍, ବହୁତ ହି ସୁନ୍ଦର ଆଞ୍ଚଲ, ବହୁତ ହି ବଡ଼ ଆଞ୍ଚଲଟେ ଆପଣମାନଙ୍କୁ ମିଲି ଯାଉଛେ। ଆଉ ଫୁଲ୍ ବଡିର ଲୁକ୍ ଦେଖୁନ୍, ପୁରା ପଦମ ଫୁଲ ଡିଜାଇନ ହେଇଛେ ଆଉ ବକ୍ସ ବକ୍ସରେ ମିଲନର ଡିଜାଇନ ହେଇଛେ। ଦେଖୁନ୍, ବହୁତ ହି ବଢିଆ ଲାଗୁଛେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 5300। 5300ରେ ଆପଣମାନଙ୍କୁ ମିଲିଯିବା। ଏଛେନ୍ ଦେଖମା, ଗୋଟେ ମିଲନ ସପ୍ଟାର ଡିଜାଇନ ଦେଖମା। ଚଉଡ଼ା ବର୍ଡର, ମାଛ ବର୍ଡର କାମ ହେଇଛେ ଦେଖୁନ୍। ଚଉଡ଼ା ବର୍ଡର, ମାଛ ବର୍ଡରର କାମ ହେଇଛେ। ଫୁଲ୍ ଆଞ୍ଚଲଟା ଦେଖିଦଉନ୍, କେତେ ବଢିଆ ଅଛେ ଯେ, ବହୁତ ହି ସୁନ୍ଦର ଅଛେ, ବହୁତ ହି ବଢିଆ ଅଛେ। ଆଉ ତାର ଫୁଲ୍ ବଡିର ଲୁକ୍ ଦେଖୁନ୍, ମିଲନ ସପ୍ଟାର କାମ ହେଇଛେ ଆଉ ଶଙ୍ଖ ଡିଜାଇନ ଅଛେ, ନର୍ତ୍ତକୀ ଡିଜାଇନ ଅଛେ, ହାତୀ ଡିଜାଇନ ଅଛେ ଆଉ ଚଉଡ଼ା ବର୍ଡରରେ କାମ ହେଇଛେ ଶାଢ଼ୀରେ, ଦେଖିପାରୁଥିବେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 6500। 6500ରେ ଆପଣମାନଙ୍କୁ ମିଲିଯିବା। ଏଟା ଗୋଟେ ଦେଖୁନ୍, ମିଲନ ସପ୍ଟା ଡିଜାଇନ ଅଛି ଦେଖୁନ୍, ପୁରା ଫୁଲ୍ ବଡିରେ ହିଁ, ଆଉ ମେରୁନ୍ କଲରରେ ଅଛି। ଆଞ୍ଚଲଟା ଦେଖିଦେମା। ଆଞ୍ଚଲ ଦେଖୁନ୍, ବହୁତ ହି ସୁନ୍ଦର ଆଞ୍ଚଲ ଅଛି, ବହୁତ ହି ବଢିଆ ଲାଗୁଛେ ଦେଖୁନ୍। ଆଉ ତାର ଫୁଲ୍ ବଡି ଦେଖୁନ୍, ପୁରା ସବୁଆଡ଼େ ସମାନ ଡିଜାଇନ ଅଛି, ବହୁତ ହି ବଢିଆ ଲାଗୁଛେ। ମେରୁନ୍ ସାଙ୍ଗେ ହ୍ୱାଇଟ୍ର କମ୍ବିନେସନ୍ ଦେଖିପାରୁଥିବେ, ବହୁତ ହି ବଢିଆ ଲାଗୁଛେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 5000। 5000 ଟଙ୍କାରେ ଆପଣମାନଙ୍କୁ ମିଲିଯିବା। ଯାହାକୁ ବି ଦରକାର ହେବା, ସ୍କ୍ରିନ୍ରେ ନମ୍ବର ଦିଆହେଇଛେ, କଣ୍ଟାକ୍ଟ କରବେ, ସ୍କ୍ରିନସଟ୍ ନେଇକିନା ହ୍ୱାଟ୍ସଆପ୍ରେ ପଠାବେ। ଏଟା ଗୋଟେ ଦେଖୁନ୍, ହାତୀ ଡିଜାଇନ, ଘର ଘର ଡିଜାଇନ ଅଛି, ମିଲନ ସପ୍ଟାର କାମ ଅଛି ଦେଖୁନ୍। ଆଞ୍ଚଲ ଦେଖୁନ୍, କେତେ ବଡ଼ ଆଞ୍ଚଲ ଅଛି ଦେଖିପାରୁଥିବେ। ଏଥିରେ ବି ଆପଣମାନଙ୍କୁ ବ୍ଲାଉଜ ପିସ୍ ମିଲିଯିବା। ବହୁତ ହି ବଡ଼ ଆଞ୍ଚଲଟେ ଅଛି ଦେଖୁନ୍, ବହୁତ ହି ବଢିଆ ଲାଗୁଛେ। ଫୁଲ୍ ବଡିର ଲୁକ୍ ଦେଖିଦେମା। ଫୁଲ୍ ବଡିର ଲୁକ୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖିପାରୁଥିବେ। ବହୁତ ହି ସୁନ୍ଦର, ବହୁତ ହି ବଢିଆ ଅଛି। ହାତୀ ଡିଜାଇନ, ଘର ଡିଜାଇନ ସବୁ କରାହେଇଛେ ଦେଖୁନ୍। କପଡ଼ା ବି ପୁରା ବହୁତ ହି ବଢିଆ ଅଛି। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି ମାତ୍ର 4800। 4800ରେ ଆପଣମାନଙ୍କୁ ମିଲିଯିବା। ବହୁତ ହି ସୁନ୍ଦର କଲର କମ୍ବିନେସନରେ ମିଲିଯିବା ମାତ୍ର 4800ରେ। ଏଇଟା ଗୋଟେ ଦେଖୁନ୍, ପୁରା ମଲ୍ଟି କଲର କହିପାରିବେ, ବହୁତ ହି ବଢିଆ ଅଛି ଦେଖୁନ୍। କଫି କଲରର ବର୍ଡର ଅଛି, ଆଞ୍ଚଲ ଅଛି, ଲାଇନିଂ ଲାଇନିଂ ଡିଜାଇନରେ ଅଛି। ଦେଖୁନ୍, ତାର ଆଞ୍ଚଲ ଦେଖୁନ୍, ବହୁତ ହି ବଡ଼ ଆଞ୍ଚଲଟେ ଅଛି। ଏଥିରେ ଆପଣମାନଙ୍କୁ ବ୍ଲାଉଜ ପିସ୍ ବି ମିଲି ଯାଉଛି। ଆଞ୍ଚଲ ଦେଖିପାରୁଥିବେ, ବହୁତ ହି ସୁନ୍ଦର ଅଛି। ଆଉ ଫୁଲ୍ ବଡିର ଲୁକ୍ ଦେଖୁନ୍, କେତେ ସୁନ୍ଦର ଅଛି ଦେଖୁନ୍। ପୁରା ଲାଇନିଂ ଲାଇନିଂ ଡିଜାଇନ ହେଇଛେ। ଇନ ଟେରାକୋଟା ରାଉଣ୍ଡ ରାଉଣ୍ଡ କରିକି ଟେରାକୋଟା ଡିଜାଇନ ବି ଅଛି ଦେଖୁନ୍, ବହୁତ ହି ବଢିଆ ଲାଗୁଛେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି ମାତ୍ର 5000। 5000 ଟଙ୍କାରେ ଆପଣମାନଙ୍କୁ ମିଲିଯିବା। ଏଇଟା ଗୋଟେ ଦେଖମା, ମେଲାନ ସପ୍ଟା ଡିଜାଇନ, କଫି କଲର ଆଉ ଅରେଞ୍ଜ କଲରରେ। ତାର ଆଞ୍ଚଲ ଦେଖୁନ୍, କେତେ ସୁନ୍ଦର ଆଞ୍ଚଲଟେ ହେଇଛେ ଦେଖୁନ୍, ବହୁତ ହି ବଢିଆ ଅଛି ଆଞ୍ଚଲଟା। ଆଉ ତାର ଫୁଲ୍ ବଡିର ଲୁକ୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖିପାରୁଥିବେ, ବହୁତ ହି ସୁନ୍ଦର, ବହୁତ ହି ବଢ଼ିଆ ହେଇଛେ। ଆଉ କପଡ଼ା କ୍ୱାଲିଟି ବି ତାର ବହୁତ ହି ବଢ଼ିଆ ଅଛି। ବକ୍ସ ବକ୍ସ ପ୍ୟାଟର୍ନରେ ଅଛି ଆଉ ମିଲନ ସପ୍ଟାର କାମ କରାହେଇଛି। ଦେଖୁନ୍, ଅରେଞ୍ଜ, ମଠା ଆଉ କଫି କଲରର, ମେରୁନ୍ କଲରର କାମ କରାହେଇଛି, କଲରିଂ ଅଛି। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛି। ଇ ଶାଢ଼ୀର ପ୍ରାଇସଟା ହଉଛେ 6300। 6300ରେ ଆପଣମାନଙ୍କୁ ମିଲିଯିବା। ଏଛେନ୍ ଦେଖମା, ଗୋଟେ ଡବଲ ବର୍ଡରର ଦେଖମା, ଉପରେ ତଲେ ସପ୍ଟା ଅଛି। ଦେଖୁନ୍, ଡବଲ ବର୍ଡର ମାଛ ବର୍ଡର ସାଙ୍ଗେ ଅଛି। ଦେଖୁନ୍, ବହୁତ ହି ସୁନ୍ଦର ଅଛି। ଦେଖୁନ୍, ବଡ଼ ମୟୂର ଆଞ୍ଚଲର କାମ ହେଇଛେ। ଏଥିରେ ଆପଣମାନଙ୍କୁ ବ୍ଲାଉଜ ପିସ୍ ବି ମିଲିଯିବା ଆଉ ଫୁଲ୍ ବଡିର ଲୁକ୍ ଦେଖୁନ୍। ଫୁଲ୍ ବଡିର ଲୁକ୍ ଦେଖିପାରୁଥିବେ, ଉପରେ ତଲେ ସପ୍ଟା ଡିଜାଇନ କରାହେଇଛି ଆଉ ଡବଲ ବର୍ଡର ସାଙ୍ଗେ ବହୁତ ହି ସୁନ୍ଦର, ବହୁତ ହି ବଢ଼ିଆ କାମ କରାହେଇଛି। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛି। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି 8000, ମାତ୍ର 8000ରେ ଆପଣଙ୍କୁ ମିଲିଯିବା। ବହୁତ ହି ବଢ଼ିଆ ଅଛି, କପଡ଼ା କ୍ୱାଲିଟି ପୁରା ମସ୍ତ ଅଛି। ଏଇଟା ଗୋଟେ ଦେଖୁନ୍, ପର୍ପଲ କଲରରେ ଅଛି, ତଲେ ଦୁଇଟା ବର୍ଡର ଅଛି, ଉପରେ ଦୁଇଟା ବର୍ଡର ଅଛି, ଆଉ ତଲେ ସପ୍ଟାର କାମ ହେଇଛି। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛି। ଦେଖୁନ୍, ଆଞ୍ଚଲଟା ଦେଖିଦେମା ଫାର୍ଷ୍ଟ। ଆଞ୍ଚଲ ଦେଖୁନ୍, ପୁରା ୟୁନିକ୍ ଆଞ୍ଚଲଟେ ହେଇଛି, ବହୁତ ହି ବଢ଼ିଆ ଲାଗୁଛି। ଆଉ ଏଇଟା ତାର ବ୍ଲାଉଜ ପିସ୍ ବି ଅଛି। ଏଛେନ୍ ବଡି ପାର୍ଟଟା ଦେଖିଦେମା। ଦେଖୁନ୍, ଫୁଲ୍ ବଡିର ଲୁକ୍ ଦେଖୁନ୍, କେତେ ସୁନ୍ଦର ଲାଗୁଛି ଦେଖିପାରୁଥିବେ, ବହୁତ ହି ସୁନ୍ଦର ଅଛି। ଘର ଘର ଡିଜାଇନ କରାହେଇଛି, ବହୁତ ହି ବଢ଼ିଆ ଲାଗୁଛି। ଦେଖୁନ୍, ସପ୍ଟାର ବି କାମ ଅଛି, ପୁରା ଗର୍ଜିୟସ୍ ଲାଗୁଛି। ଆଉ ଇ ଶାଢ଼ୀର ପ୍ରାଇସଟା ହଉଛି ମାତ୍ର 7500। 7500ରେ ଆପଣମାନଙ୍କୁ ଇ ଶାଢ଼ୀଟା ମିଲିଯିବା। ଯାହାକୁ ବି ଦରକାର ଅଛି, ସ୍କ୍ରିନରେ ନମ୍ବର ଦିଆହେଇଛି, କଣ୍ଟାକ୍ଟ କରିବେ। ଆଉ ଆଜିର ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ ସିଓର ବତାବେ। ଆଉ ଆଜିର ଭିଡ଼ିଓ ଭଲ ଲାଗିଥିଲା, ଲାଇକ୍ଟେ ଆଉ କମେଣ୍ଟଟେ ଜରୁର କରିବେ। ଆଉ ଯେନ୍ମାନେ ବି ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଫିର୍ ମୁଇଁ ନେକ୍ସଟ ଭିଡ଼ିଓ ନେଇକିନା, ଫିର୍ ମୁଇଁ ନୂଆ ନୂଆ କଲେକ୍ସନ୍ ନେଇକିନା ଆସମି। ଆଜି ଲାଗି ଏତ୍କି ରଖୁଛେ। ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ।